ହ୍ୟାଲୋ ଗାଇଜ୍, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ। ତ ମୁଇଁ ଯୋଶୀ ଆପଣଙ୍କୁ ସ୍ୱାଗତ ଜଣାଉଛି ଯୋଶୀ ଭାଇ ବ୍ଲଗ୍ସ ୟୁଟ୍ୟୁବ୍ ଚ୍ୟାନେଲରେ। ତ ଆପଣମାନେ ଜାଣିଛନ୍ ଯେନ୍ଟା କି ମୁଇଁ ଆଉ ଆମର୍ ବର୍ଷା ଆଉ ମୋର୍ ସାଙ୍ଗ ଯେନ୍ ରୋହିତ ଆଉ ତାଙ୍କର୍ ୱାଇଫ୍ କିନା ପୁରୀ ଆସିଛୁଁ। ତ ପୁରୀରେ ଇଟା ଆମେ ଗୁଟେ ଡେ ହେଇ ସାରିଲାନ, ତ ନେକ୍ସଟ ଡେ ଆମେ ଯେନ୍ଟା କି ଖଣ୍ଡଗିରି, ଉଦୟଗିରି ଆଉ ଧଉଲିଗିରି ଯିମା। ତ ଇଟା ଆମେ ବାହାରି ସାରିଲୁନ। ତ ଡାଇରେକ୍ଟ ଆମେ ମନ୍ଦିରକେ ଫାର୍ଷ୍ଟ ଟିକେ ପଲେଇ ଆଏସୁଁ, ଯେହେତୁ ଆମର୍ ଜଗାକେ ଟିକେ ଦେଖମା ବାହାରୁ ଆଉ ଫଟୋ ଫୁଟା ହେମା ବୋଲି। ତ ବେଡ଼ିଂ ପତର ସବୁ ପୁରା ଧରିକିନା ପଲେଇ ଆଏସୁଁ ଚାର୍ ଜଣ। ତ ଆମର୍ ବର୍ଷା ବହୁତ ହାପି ରହେସନ୍, ଯେହେତୁ ମୁଇଁ ବି ହାପି, ସେମାନେ ବି ହାପି। ତ ଆମର୍ ସାଙ୍ଗମାନେ ବି, ସେମାନେ ବି ବହୁତ ହାପି। ତ ଇଟା ସାଙ୍ଗେ ଆସିଥିନୁ, ବହୁତ ଏନ୍ଜୟ କନୁ, ବହୁତ ଭଲ୍ ଲାଗଲା। ତ ଫିର୍ ଆମର୍ ବର୍ଷାକେ ବୁଲେଇ ନେବାକେ ଚାହେଁସି, ଯେନ୍ଟା କି ଆମର୍ ଧଉଲିଗିରିକେ ଯିମା। ତ ଫିର୍ ଇନୁ ଗୁଟେ ଆମେ ଅଟୋ ସର୍ଚ୍ଚ କରବାକେ ପଡ଼ବା। ତ ଗାଇଜ୍, ଆପଣମାନେ ବି ଯଦି ନାଇଁ ଯିବାର ବୋଲେ ନିଶ୍ଚୟ ଥରେ ବୁଲୁନ୍। ହେନ୍ତା ତ କାମ୍ ଧନ୍ଦା ସବୁଦିନ ରହିଥିସି ଏକା, କେବେ ଫୁରସତ୍ ନାଇଁ ହେଇପାରୁଁ। ତ ନିଜର ଫ୍ୟାମିଲି ସାଙ୍ଗେ, ନିଜର ସାଙ୍ଗସାଥି ସାଙ୍ଗେ ଦିନେ ନିଶ୍ଚୟ ଯାଉନ୍। ତ ଚାଲୁନ୍ ଯିମା। ତ ଇଟା ଯେନ୍ଟା କି ଅଟୋ ଭାଇ ପଲେଇ ଆସଲେ। ଯାଁ ଆମେ କୋଣାର୍କ ଯାଇଥିନୁ, ଇ ଦାଦା ନେ ଏକା ଯାଇଥିନୁ, ତ ତାଙ୍କର ନମ୍ବର ଥିଲା କି କଲ୍ କଲା। ଗାଡ଼ିଟା ଘୁଟୁ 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 କରି କରି ପଲେଇ ଆସମୁ ଆମେ ଧଉଲିଗିରିକେ। ସିଢ଼ିରେ ଇଟା ଚଢ଼ି ପକାମୁ। ତ ଆମର୍ ବର୍ଷା ଚଢୁଛନ୍ ଇଟା ଦେଖୁନ୍। ତ ଦେଖୁନ୍ ଏନ୍ତା ନଜାରା, ଯେନ୍ଟା କି ବହୁତ ଭିଡ଼ ରହିସି ଧଉଲିଗିରି ବି, ଯେନ୍ଟା କି ଆମେ ଭୁବନେଶ୍ୱରରେ ଇଟା ଦେଖବାକେ ମିଲସି। ତ ସେନେ ବି ବହୁତ ପ୍ରକାର ଫ୍ରୁଟ୍ସ ଆଇଟମ୍ ଥିବା, ବହୁତ ପ୍ରକାର ଆପଣମାନେ ଦୁକାନ ସପ୍ ମାନେ ପାଇପାରବେ। ତ ଇଟା ତାର ବାହାର ସାଇଡ୍ ରୁ, ତ ଆପଣମାନେ ଭୁବନେଶ୍ୱର ବି ଦେଖି, ଯେନ୍ଟା କି ଆପଣମାନେ ଧଉଲିଗିରିର ରାଇଟ୍ ସାଇଡ୍ ନେ ନେଚର ର ତାର ମଜା ଉଠେଇ ପାରବେ। ତ ଆମେ ତାର ଫ୍ରଣ୍ଟ ସାଇଡ୍ କେ ପଲେଇ ଯିମା, ଆଗ ଆଡ଼େ ଅଛେ, ଯେନ୍ଟା କି ଇଟା ବ୍ୟାକ୍ ସାଇଡ୍ ରୁ ଆମେ ଚଢ଼ନୁ ଆକ୍ଚୁଆଲି। ତ ଆମେ ଫ୍ରଣ୍ଟ ସାଇଡ୍ କେ ଯିମା। କେନ୍ତା କାଣା ଦିଶୁଛେ ଆପଣମାନଙ୍କୁ ଦେଖାମା, ସିଓର ଦେଖାମା। ତ ଫ୍ରେଣ୍ଡସ୍, କିଛି ଇ ପ୍ରକାର ସୁନ୍ଦର ଅଛେ, ଦୁଇ ସାଇଡ୍ ନେ ପୁରା ଟାଇଗର ଅଛେ, ଆଉ ଆପଣମାନେ ଫ୍ରଣ୍ଟ ସାଇଡ୍ ଫଟୋ ଫୁଟା ହେଇ ପାରବେ ଆପଣଙ୍କର ଫ୍ୟାମିଲି କି ସାଙ୍ଗସାଥି ସାଙ୍ଗେ। ତ ଆମେ ଫଟୋ ହେବାର୍ ଲାଗି ପ୍ଲାନିଂ କରୁଛୁଁ। ତ ଫଟୋ ଫୁଟା ହେଇକିନା ଏକା ତାପରେ ନେକ୍ସଟ ଆମେ ଖଣ୍ଡଗିରି ଉଦୟଗିରି ଯିମା। ଫଟୋ ଫୁଟା ହେଇ ସାରିଲା ପରେ ଆମେ ଡାଇରେକ୍ଟ ଇଟା ଅଟୋ ଧର୍ମାରୁ ଖଣ୍ଡଗିରି ଉଦୟଗିରିକେ ବାହାରି ଯାଏସୁଁ। ତ ଅଟୋରେ ଆଇଲେ କାଏଁ ଯେ କି ସୁବିଧା, ଆମେ କେନେ ଅଟକି ପାରମା, କେନେ କାଣା ଟିକେ କରି ପାରମା, ସେଥିର୍ଲାଗି। ତ ଇଟା ଖଣ୍ଡଗିରି ଉଦୟଗିରିରେ ଆମେ ଟିକେଟ୍ କାଟି ସାରିଲା ପରେ ସିଢ଼ିକେ ଚଢ଼ବାକେ ପଡ଼ବା। ତ ଏନ୍ତା 100-150 ଟା ସିଢ଼ି ଅଛେ, ଆପଣମାନକେ ଚଢ଼ବାକେ ପଡ଼ବା। ତ ହନୁମାନକେ ବି ଦେଖି ପାରବେ, ଦେଖୁନ୍ କେନ୍ତା ଆକ୍ଟିଂ କରି କରି ଶୋଇଛନ୍। ତ ଚଢ଼ମା। ଏତେ ହଇରାଣ, ଏତେ ଟାୟାର୍ଡ ଲାଗଲା ଯେ ତ ଆମେ ଉଦୟଗିରିକେ ଆର୍ ନାଇଁ ଚଢ଼ି ପାରମୁ ବାଗିର୍ ଲାଗୁଛେ। ତ ଖଣ୍ଡଗିରିର କିଛି ଏନ୍ତା ଅଛେ ତାର୍ ଭିଉଟା, ତାର୍ ଦେଖି ପାରୁଥିବେ ଆପଣମାନେ। ଯିମା ଉପରକେ। ତ ଇଟା ସିଢ଼ିରେ ଆରାମସେ ଚଢ଼ୁଛୁ ଆମେ। ଆପଣମାନେ ବି ଆସନ୍ ଦିନେ। ତ ପୁରା ଇନୁ ପୁରା ଯେନେ କି ଭୁବନେଶ୍ୱର ପୁରା ସିଟି ଆପଣମାନେ ଦେଖିପାରବେ। ଆଉ ଉଦୟଗିରିକେ ବି ଦେଖିପାରବେ ଇନୁ, ଆର୍ ସେଠାରୁ ମଧ୍ୟ ଏଇ ଜାଗାକେ ଦେଖିପାରବେ। ଏନ୍ତା ବହୁତ ପୁରାତନ ଜାଗା ଗୋଟେ ଏଇଟା, ଯେନ୍ଟା କି ପୁରା ଏନସିଏଣ୍ଟ ଟାଇମରଟା। ଆଜ୍ଞା ମାନେ, ଆପଣମାନକେ ଦେଖଉଛେଁ, ଦେଖୁନ୍ ଆଗ ସାଇଡ୍ କେନ୍ତା ଦିଶୁଛେ ଭୁବନେଶ୍ୱର ସହରଟା। ଏନ୍ତା କିଛି ତାର୍ ନଜାରା ଅଛେ। ଫେର୍ ଉପରକେ ଟିକେ ଚଢ଼ମା, ଭଗବାନକେ ଦର୍ଶନ କର୍ମା ଆଉ ଘର୍ ଫିର୍ମା।